ସମସ୍ତଙ୍କୁ ମୋର୍ ଜୁହାର୍। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ହିଁ ଥିବେ। ଆଉ ମୁଇଁ ଛତିର ରେସିପି ତାର୍ ଆଗର୍ ବ୍ଲଗ୍ରେ ଦେଇଥିଲି, ବାକି ମୁଇଁ ନା କହିଥିଲି ଆପଣଙ୍କୁ କି ଛତିର ଯେନ୍ ଢେଣ୍ଟିଟା ଥିସି, ଯେନ୍ ନଡ଼ାଟା, ସେଟା ଆମେ ତରକାରୀରେ ନାଇଁ ପକଉଁ। କାଏଁ ହେଲେ ଯେ ଆମକୁ ଏନ୍ତା ଲାଗ୍ସି, ମାନେ ହେଟା ପକାଲେ ନା ଟିକେ ପାନିଆ ପାନିଆ ଟାଇପ୍ର ଲାଗ୍ସି, ତ ତରକାରୀର ଟେଷ୍ଟ ଟିକେ କମି ଯାଏସି ବାଗିର୍ ଲାଗ୍ସି। ତ ହେଟା ଆମେ ୟୁଜ୍ ନାଇଁ କରୁଁ, ଆଉ ଅଧା ଲୋକ୍ ୟୁଜ୍ ବି କରସନ୍, ହେଲା। ବାକି ଆମେ ହେଟା ଫିକ୍ବାର୍ ଅପେକ୍ଷା ତାହାକେ କାଁ ହେଲେ ଯେ ଫିକ୍ମା ବୋଲିକିନା ଆଉ ଗୁଟେ ହିସାବେ ବନେଇ ଦେସୁଁ, ଏନ୍ତା ତାୱା ଫ୍ରାଏ ଲେଖେ। ଆଉ ଦେଖୁନ୍, ଆଜି ମୁଇଁ ସେ ରେସିପିଟା ବ୍ଲଗ୍ରେ ପକେଇଛେଁ। ଆଉ ମୁଇଁ ନା, ମୁଇଁ ଆଉ ମମି ବହୁତ ସାରା ବ୍ରେସଲେଟ୍ ବନେଇଛୁଁ। ଆଉ ଆପଣମାନେ ବି ଦେଖୁନ୍ କି ହୋମମେଡ୍ ବ୍ରେସଲେଟ୍ କେନ୍ତା ବନାସନ୍। ମୁଇଁ ଆପଣମାନଙ୍କୁ ଆଜି ସବୁ ବ୍ରେସଲେଟ୍ ଦେଖାମି, କେତେଟା କିଣା ବି ଅଛେ ଆଉ କେତେଟା ହୋମମେଡ୍ ବି ଅଛେ। ତ ଆପଣମାନେ ଦେଖୁନ୍ ଆଉ କେନ୍ତା ଲାଗଲା ଯେ କହେବେ। ବନାମା ମୁହାଁ ପିଠା। ଆଉ ମୁହାଁ ପିଠା ବନାବାର୍ ଲାଗି ମୁଇଁ ତିନ୍ ଭାଗ୍ ଚାଉଲ୍ ସାଙ୍ଗେ ଗୁଟେ ଭାଗ୍ ବିରି ନେଇଯାଇଛେଁ। ଆଉ ତାହାକେ ବୁତରେଇ ଦେଇଥିଲି ଆଉ ତାହାକେ ପିସେଇ ଦେଇଛେଁ। ଆଉ ସେନୁ ମୁଇଁ ଟିକେ ଆଡ଼୍ କରିଦେମି ସୁଢ଼ା ଅଧା ଚାମଚ ଲେଖେର୍ ଆଉ ସ୍ୱାଦ୍ ହିସାବରେ ନୁନ୍। ଆଉ ମୁଇଁ ବେଟର୍ ବନାବାର୍ ଲାଗି ଗୁଟେ ଟି କପ୍ରେ ପାନି ନେଇଛେଁ। ଆଉ ଆସ୍ତେ ଆସ୍ତେ କରି ତାହାକେ ଭଲସେ ଫେଟ୍ମି, ପାନି ପୁରା ଯେନ୍ତା ମରିଯିବା। ଦୁଇ ଜଣ ଯେତ୍କି ଖାଇପାରବେ ହେତ୍କି ହିସାବେ ନେଇଛେଁ ଏଇଟା। ଆଉ ଆପଣମାନଙ୍କର ଘରେ ଯଦି ବେଶୀ ଲୋକ୍ ଥିବେ, ଆପଣ ସେଇ ହିସାବରେ 3:1 ପ୍ରପୋର୍ସନରେ ନେବେ। ତାପରେ ଆମେ ତାହାକେ 2ରୁ 3 ମିନିଟ୍ ତକ୍ ଫେଟ୍ମା। ଆଉ 2-3 ମିନିଟ୍ ଫେଟି ଦେଲେ ଯେନ୍ତା ହେଲେ ବି ଭଲ୍ ହି ହେସି, ଟିକେ ମାନେ ଫୁଲି ଯାଏସି ବେଟର୍ଟା। ଏତ୍କିରି ହି ରଖ୍ବେ, ବେଶୀ ମୋଟା ନାଇଁ କି ବେଶୀ ପତଲା ନାଇଁ। ଆଉ ତାପରେ ଆମେ ଗୁଟେ କଣ୍ଟେନର୍ଟେ ନେଇଯିମା, ସେଟା ଆପଣଙ୍କର ଉପରେ ଡିପେଣ୍ଡ କରୁଛେ କେନ୍ତା କଣ୍ଟେନର୍ରେ ନେବେ ଆଉ ବନାବେ ଯେ। ମୁଇଁ ତ ଗୁଟେ ଏନ୍ତା ଫ୍ଲାଟ୍ ଟାଇପ୍ର ନେଇଛେଁ, ଆଉ ସେନୁ ଯେତ୍କି ବେଟର୍ ଅଛେ ତାହାକେ ଆଡ଼୍ କରିଦେମି। ଆଉ ତାହାକେ ଦୁଇ ତିନ୍ ଥର୍ ପିଟି ଦେମି। ପିଟି ଦେଲେ କାଁ ହେବା କି ଯେତ୍କି ବି ବବଲ୍ସ ଥିବା ସେନୁ ବାହାରକେ ବାହାରି ଯିବା। ତାକେ ଆମେ ଏବେ ସିଝାମା। ଆଉ ସିଝାବାର୍ ଲାଗି ଦେଖୁନ୍, ମୁଇଁ ଇଡଲି ଛାଁଚଟେ ନେଇଛେଁ, ଆଉ ସେନୁ ମୁଇଁ 1 ଲିଟର ପାନି ଆଡ଼୍ କରିଦେଇଛେଁ, ପୁରା 1 ଲିଟର ପାନି ହିଁ ନେବେ। ଆଉ ଦେଖୁନ୍, ଇଟା ଇଡଲିର ଯେନ୍ ବନାସନ୍, ତାହାକେ ଉଲ୍ଟେଇକିନା ଏନ୍ତା ରଖିଦେଇଛେଁ। ଆଉ ତାର୍ ଉପରେ ହିଁ ଆପଣ ଦେବେ, ଯେନ୍ ବେଟରଟା ବନେଇଥିବେ ସେ କଣ୍ଟେନରଟାକେ ଥୁଇଦେବେ। ଗ୍ୟାସ୍କେ ପୁରା ହାଇ ଫ୍ଲେମ୍ରେ ହିଁ ରଖ୍ବେ। ଆଉ ଦେଖୁନ୍, ପୁରା 30 ମିନିଟ୍ସ ଲାଗିଯାଏସି ତାକେ ହେବାର୍କେ। ଆଉ ଚେକ୍ କରବେ ଇଟା। ଦେଖୁନ୍, କଞ୍ଚା କିଛି ନାଇଁ ନ, ପୁରା ଇଟା ଲାଗିଛେ, ଏଥିର୍ଲାଗି ଇଟା ବହୁତ ପୁରା ସ୍ମୁଥ୍ ହେଇଯାଇଛେ, ହେଥିର୍ଲାଗି ଲାଗିଛେ। ଆଉ ତାହାକେ ମୁଇଁ ଥଣ୍ଡା ହେବାର୍ ଲାଗି ଦେଲି। ଆଉ ଥଣ୍ଡା ହେଇଗଲେ ଏନ୍ତା ଚକୁରେ ଟିକେ କରିଦେବେ, କଟ୍ କରବାର୍ ଲାଗି, ତାର୍ ମାନେ ଅସୁବିଧା ନାଇଁ ଉସ୍କିବାର୍ ଲାଗି। ଆଉ ଦେଖୁନ୍, କେତେ ସ୍ମୁଥ୍ ହେଇଛେ, ବହୁତ ଟେଷ୍ଟି ବି ଲାଗ୍ସି। ଆଉ ଦେଖୁନ୍, କେତେ ସଫ୍ଟ ହେଇଛେ, ଏଜ୍ କମ୍ପେୟାର ଟୁ ଇଡଲି ତ ବହୁତ ହି ସଫ୍ଟ ହେଇଛେ। ଖାମା ଏବେ ଇତାର୍ ଲାଗି ମଟର ଚନା ତରକାରୀ। ଆଉ ମଟର ଚନା ତରକାରୀ ବନାବାର୍ ଲାଗି ମୁଇଁ ଟମାଟୋ, ପିଆଜ ଆଉ ଲେସୁନ୍ ପାଞ୍ଚ ଛଅଟାକେ ନେଇଯାଇଛେଁ, ଭଲସେ ପିସିଦେମି। ତାପରେ ଦେଖୁନ୍, ମୋର୍ ତେଲଟା ଗରମ ହେଇଗଲାନ ଆଉ ସୁରଷୋ ଦୁଇଟା ଆଡ଼୍ କରିଦେଇକିନା ସେନୁ ତାପରେ ଯେନ୍ ପିସେଇଛେଁ ମସଲାକେ ତାହାକେ ଆଡ଼୍ କରମି ଆଉ ଫ୍ରାଏ କରମି ଭଲସେ। ଦରଦର ଚୁପିଆ କରିକିନା ହିଁ ପିସାବି, ପୁରା ମିକ୍ସ ମାନେ ପ୍ଲେନ୍ କରିଦେଇଥିଲେ, ପୁରା ଇଏ କରିଦେଇଥିଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଏନ୍ତା ଦରଦର ଚୁପିଆ କରିକିନା ହିଁ ପିସାବେ ଆଉ ତାହାକେ ଫ୍ରାଏ କରବେ। ମସଲାଟା ପୁରା ଭଲସେ ଭାଜି ହେଇଯାଇଛେ ଆଉ ତାପରେ ମୁଇଁ ସେନୁ ଶୁଖା ମସଲା ଆଡ଼୍ କରମି। ମୁଇଁ ଟିକେ କଲର୍ ମିର୍ଚା ପାଉଡ଼ର ଦେଇଦେଲି, ତାପରେ ମୁଇଁ ଧନିଆ ପାଉଡ଼ର 1 ସ୍ପୁନ୍ ଦେଇଦେଲି ଆଉ ତାହାକେ ଟିକେ ଚଲେଇଦେମି। ଆଉ ମୁଇଁ ଇନୁ ଛୋଲେ ମସଲା ଆଡ଼୍ କରିଛେଁ, ଆଉ ଛୋଲେ ମସଲା ବି 1 ଚାମଚ ମୁଇଁ ତାପରେ ଆଡ଼୍ କରିଦେମି ଆଉ ତାହାକେ ଭଲସେ ଚଲେଇଦେମି। ମୁଇଁ କାଁ କରିଥିଲି ନା, ଚନାକେ ମାନେ ଆଗରୁ ସିଟି ମାରି ଦେଇଥିଲି, ନୁନ୍ ଟିକେ ଆଡ଼୍ କରିଦେଇକିନା। ଦେଖୁନ୍, ପୁରା ବିଲି ଯାଇଛେ। ଆଉ ଇନୁ ନା ଗୁଟା ଗୁଟା ରହେଲେ ଭଲ୍ ନାଇଁ ଲାଗେ, ଏନ୍ତା ବିଲି ଯାଇଥିଲେ ହିଁ ଭଲ୍ ଲାଗ୍ସି। ତାପରେ ମୁଇଁ ଆମୁଲ ପାଞ୍ଚ ଛଅଟା ପକେଇଦେମି। ଆଉ ଆମୁଲ ପକାଲେ ନା ବହୁତ ଟେଷ୍ଟି ଲାଗ୍ସି ଇ ମୁହାଁରେ ଖାଇବାର୍ ଲାଗି। ଆଉ ଇ ଆମୁଲକେ ନା ମୁଇଁ ଟିକେ ଗରମ ପାଏନ୍ କରିକିନା ବୁତରେଇ ଦେଇଥିଲି, ତ ଆପଣମାନେ ବି ହେନ୍ତା କରବେ। ଆଉ ସେ ପାଏନ୍କେ ନା, ଯେନ୍ ପାଏନ୍ଟା ଗରମ କରିଥିଲା, ସେଟା ଫିକ୍ବେ ନାଇଁ ଆମୁଲ ପକେଇକିନା, ସେ ପାଏନ୍ଟାକେ ଇନୁ ହିଁ ୟୁଜ୍ କରିଦେବେ। ଆପଣଙ୍କୁ ଯେନ୍ ହିସାବେ ମୋଟା କରବାର ଅଛେ, ପତଲା କରବାର ଅଛେ, ହେ ହିସାବେ। ମୁଇଁ ନୁନ୍ଟା ଚନାକେ ଯେତେବେଲେ ସିଝାଲି ହେତେବେଲେ ଦେଇ ଦେଇଥିଲି, ହେଥିଲାଗି ଆଉ ଆଡ଼୍ ନାଇଁ କରି। ଆଉ ତାପରେ ତାହାକେ ଟିକେ ଫୁଟବାର୍କେ ଦେବେ, ଆଉ 2 ମିନିଟ୍ ଫୁଟିଗଲା ପରେ ହେଇଯିବା। ତାପରେ ଆଉ କେତେ ପାଏନ୍ କରବେ, ମାନେ ମୋଟା କରବେ କି ପତଲା କରବେ, ହେଟା ଆପଣଙ୍କର ଉପରେ ଡିପେଣ୍ଡ କରୁଛେ। ଆଉ ଦେଖୁନ୍, ତରକାରୀଟା ରେଡ଼ି ହେଇଗଲା। ଆଉ ଆପଣ ଏନ୍ତା କଟ୍ କରିକିନା ମହାକେ ତରକାରୀ ସାଙ୍ଗେ ଖାଇପାରବେ। ଭ୍ଲଗ୍ରେ ମୁଇଁ କହିଥିଲି, ଆଉ ଆପଣମାନେ ବି ଦେଖିଥିବେ, ମୁଇଁ ଯେନ୍ ଛତିଟା ବନାଲି, ସେଥିରେ ମୁଇଁ ଛତିର ନଡ଼ା ଯେନ୍ଟା ଢେଣ୍ଟିକି ମୁଇଁ ୟୁଜ୍ ନାଇଁ କରିଥେ, ଆଉ ତାର୍ ଗୁଟେ ରେସିପି ଦେମି ବୋଲି ମୁଇଁ କହିଥିଲି। ତ ମୁଇଁ ନା ଏଟାକେ ପୁରା ସଫା କରି ଧୁଇ ଦେଇଛେଁ ହଲ୍ଦି ପାନି, ଆଉ ଛୋଟ୍ ଛୋଟ୍ କରି ଏନ୍ତା କାଟି ଦେଇଛେଁ। ଆଉ ସେନୁ ମୁଇଁ ବେସନ ଗୁଟେ ସ୍ପୁନ୍ ଆଡ଼୍ କରମି, କର୍ଣ୍ଣ ଫ୍ଲୋର୍ ଗୁଟେ ସ୍ପୁନ୍ ଆଡ଼୍ କରମି, ଆଉ ମୁଇଁ ରାଇସ୍ର ଫ୍ଲୋର୍ ଗୁଟେ ସ୍ପୁନ୍ ଆଡ଼୍ କରମି। ଆପଣ ତ ସ୍ପୁନ୍ର ସାଇଜ୍ ଦେଖୁଥିବେ, ଆଉ ଏଟା ବହୁତ ଟେଷ୍ଟି ଲାଗ୍ସି। ବନେଇକିନା ଆପଣମାନେ ବି ଟ୍ରାଏ କରବେ। ଆମକୁ ଗୁଟେ ପେଷ୍ଟ ଦରକାର, ଆଉ ସେ ପେଷ୍ଟରେ ଆମକୁ ଅଦା, ଲେସୁନ୍ ଆଉ ପିଆଜକେ ମୁଇଁ ନେଇଯାଇଛେଁ ପୁରା ଗ୍ରାଇଣ୍ଡ କରିକିନା। ଆଉ ମତେ ଅଧା ସ୍ପୁନ୍ ଲେଖେ ହଲ୍ଦି ପାଉଡର ଦରକାର। ଆଉ ତାପରେ ମୁଇଁ ଚିକେନ୍ ମସଲା ଏନୁ ଆଡ଼୍ କରିଛେଁ ଅଧା ସ୍ପୁନ୍ ଲେଖେ। ଆପଣଙ୍କର ପାଖେ ଯଦି ମସରୁମ୍ ମସଲା ଅଛେ ବେଲେ ଆପଣ ସେଟା ବି ଆଡ଼୍ କରିପାରବେ। ମସରୁମ୍ ମସଲାଟା ସେମ୍ ସେମ୍ ଜିନିଷ୍ ଥିସି, ଖାଲି ଗୁଟେ ଦୁଇଟା ଇନଗ୍ରେଡ଼ିଏଣ୍ଟ ଅଲଗା ଅଲଗା ପଡ଼ିଥିସି ଦୁଇ ମସଲାରେ। ତାପରେ ମୁଇଁ ସେନୁ ଟିକେ ଧନିଆ ପାଉଡର ଗୁଟେ ସ୍ପୁନ୍ ଆଡ଼୍ କରିଦେମି। ମିର୍ଚା ଗୁଟେ ସ୍ପୁନ୍ ଆଡ଼୍ କରିଦେମି, ମିର୍ଚା ପାଉଡର ଯେନ୍ଟା, ଆଉ ସ୍ୱାଦ ହିସାବରେ ନୁନ୍। ଆଉ ଏତ୍କି ଜିନିଷ୍କେ ଦେଇ ସାରିଲା ପରେ ତାକେ ପାଏନ୍ ଟିକେ ଦେଇକିନା ଭଲସେ ଗୁଲେଇ ଦେମି। ଆମେ ତାହାକେ ଫ୍ରାଏ କର୍ମା। ଆଉ ଦେଖୁନ୍, ମୁଇଁ ତାକେ ଏନ୍ତା ସାଇଜ୍ରେ ଗୋଲ୍ ଗୋଲ୍ କରିକିନା ପ୍ୟାନ୍ରେ ଫ୍ରାଏ କର୍ମି। ତ ଯେତ୍କିଟା ହେବା ଆପଣମାନଙ୍କର, ବେଶୀ ମୋଟା ନାଇଁ କରବେ କି ବେଶୀ ପତଲା ନାଇଁ କରବେ, ଏନ୍ତା ମିଡ଼ିୟମ୍ ସାଇଜ୍ ରଖିକିନା କରବେ। ଅଧା ଲୋକ୍ ନା ଏତାକେ ମାନେ ତରକାରୀ ବନାଲା ବେଲେ ବି ଦେଇ ଦେସନ୍, କିନ୍ତୁ ଆମେ ନାଇଁ ଦଉଁ। ତରକାରୀ ବନାଲା ବେଲେ ଏତାକେ ଦେଇଦେଲେ ଟିକେ ଲାଗ୍ସି କି ତରକାରୀର ଟେଷ୍ଟ କମି ଯାଏସି ବୋଲି। ଆଉ ଏତାକେ ଫିକିକି ଦେବାର ଅପେକ୍ଷା କେନ୍ସି ବି ଜିନିଷ୍କେ ତାହାକେ କିଛି ଗୁଟେ ବନେଇକିନା, ତାହାକେ ଭଲ୍ ଡିଶ୍ଟେ ବନେଇକିନା ଖାଇଲେ ହିଁ ଭଲ୍ ଏ। ତାପରେ ଏଟା ମିନିଟେ 2 ମିନିଟ୍ ରଖ୍ଲା ପରେ ଦେଖୁନ୍, ତାର୍ ଗୁଟେ ଗୁଟେ ସାଇଡ଼୍ ହେଇଗଲା। ତାପରେ ଆମେ ତାହାକେ ପଲଟେଇ ଦେମା। ଆଉ ଏତେ ସୁନ୍ଦର ବାସ୍ନା ଥିଲା, ଆଉ ଏତ୍କି ବଢ଼ିଆ ଟେଷ୍ଟ ଲାଗୁଥିଲା। ଟିକେ ଗରମ ଗରମ ଖାଇଲେ ହିଁ ଭଲ୍ ଲାଗ୍ସି। ତ ହଉନ୍ ସାର୍କି ଏନ୍ତା 15-20 ମିନିଟ୍ ଗଲା ଆଉ ମୁଇଁ ଟେଷ୍ଟ କରିଥିଲି, ବହୁତ ବଢ଼ିଆ ବାସ୍ନା ଥିଲା। ତ ଆପଣମାନେ ବି ଏନ୍ତା ବନଉନ୍ ଆଉ ଖାଉନ୍ ଆଉ ମତେ ବତାବେ କେନ୍ତା ଲାଗୁଥିଲା ଯେ। ଦେଖୁନ୍, ଆଉ ଛତିର ଯେନ୍ ଝୋଲଟା ଅଗଲି ଯାଇଥିଲା, ତାର୍ ସାଙ୍ଗେ ବି ମୁଇଁ ଟେଷ୍ଟ କରିଛେଁ, ବହୁତ ବଢ଼ିଆ ଲାଗଲା। ତ ଆପଣମାନେ ବି ଏନ୍ତା ବନଉନ୍ ଆଉ ଟ୍ରାଏ କରୁନ୍। ମତେ ନା ଗୋଟେ ଆଣ୍ଟିଟେ ବହୁତ ଥର କହିଥିଲେ ନ କି ମୁହାର ରେସିପି ଦବାର୍ ଲାଗି। ଆଉ ଇତାକେ ତ ଆମେ ମୁହା କହେସୁଁ, ଆପଣମାନେ କାଣା କହେସନ୍ ଯେ ଜଣାବେ। ଆଉ ଛତିର ନଡ଼ାରେ ଏନ୍ତା ତାବା ଫ୍ରାଏ କରିକିନା ଆଉ ଏନ୍ତା ମୁହା ବନେଇକିନା ଖାଉନ୍, ଆଉ କେନ୍ତା ଲାଗଲା ଯେ ମତେ ବତାବେ। ମସରୁମ୍ ତାୱା ଫ୍ରାଏର ପ୍ଲେଟ୍ରେ ଗୋଟେ ୟେଲୋ ୟେଲୋ ଅଛେ ଫ୍ରାଇଜ୍ ଦୁଇଟା, ଆଉ ହେଟା ହେଲା ଆଲୁ, ଦେଶୀ ଆଲୁ ଟିକ୍କା ଫ୍ରାଏ। ଆଉ ତାହାକେ କେନ୍ତା ବନାସନ୍ ଯେ ହେ ରେସିପି ବି ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ। ଭିଡ଼ିଓର ଷ୍ଟାର୍ଟିଂରେ ମୁଇଁ କହିଥିଲି କି ହୋମମେଡ୍ ବ୍ରେସଲେଟ୍ ଦେଖାମି ବୋଲି, ବାକି ମୁଇଁ ଦେଖେଇ ନାଇଁ ପାରେ ବିକଜ୍ ଭିଡ଼ିଓଟା ଲମ୍ବା ହେଇଯିବା। ତ ସରି, ନେକ୍ସଟ ଭିଡ଼ିଓରେ ମୁଇଁ ସିଓର ଦେଖାମି। ପ୍ଲିଜ୍ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍। Thank you.